Hello, welcome to new vlog. ଚାଲ, ଆଉ ଗୁଟେ ବ୍ଲଗ୍‌ରେ ସବକେ ସ୍ୱାଗତ। ଆଜକା ଯିମା ଆମର୍ ରୋଡ ବାବଦରେ ଯିମା। ଆମର୍ ରୋଡ ତ ବହୁତ କେଚରା ହେଇଗଲା ନା ବର୍ଷା ମାସେ। ଚାଲ, ତମକେ ଆମର୍ କେଚରା ରୋଡର ରାସ୍ତା ଦେଖାବି। ବି ଆମର୍ ବ୍ୟବସ୍ଥା ତ ନାଇଁ ହେଇପାରବାର୍, ବହୁତ ଦିନୁ ଭିଡିଓ ବନେଇଛେଁ ବି ହେଇ ନି ପାରଲା। ଚାଲ ନା, ଟିକେ ଦେଖିଦିଅ ଭିଡିଓ କେନ୍ତା ଅଛେ ଭିଡିଓରେ ସଭେ। ପୁରା ବରବାଦ ହେ ରୋଡଟା। ଚାଲ, ଭିଡିଓରେ କଣ୍ଟିନ୍ୟୁ ରହ, ତମକେ ଦେଖାବି ଆମର୍ ଗାଁର ରୋଡ। ଭୁକଲାପଡ଼ା ଟୁ ବୁରଡି ଘାଟି। ବହୁତ मज़ा आया। ଖରାପ ରାସ୍ତା ହେଇଗଲାନ ବର୍ଷା ଥି। ଚାଲ, ଦେଖବ। ରାସ୍ତା ତ ବହୁତ ଖରାପ ଅଛେ, ଏତ୍କି ଖରାପ ଅଛେ ନା, ଯଦି ସିରିୟସ୍ ପେସେଣ୍ଟଟା ଯଦି ଆସ୍ବା ବାଇକ୍‌ରେ, ହେଲେ ତ ଆସି ନି ପାରେ। ଚାର୍ ଚକା ତ ଛାଡ଼, ଅଧା ବାଟୁ ହଦରି ଦେବା, ମୁଇଁ ଯାଇ ନି ପାରେ ବୋଲବା। ଦେଖ, ଟିକେ ଟିକେ ଦିଶୁଛେ ଦେଖ। ବର୍ଷା ତ କମ୍ କମ୍ ଦଉଛେ ଆମର୍ ଦି, କିନ୍ତୁ ଯେତେ ବି ଦଉଛେ ରୋଡ ଖରାପ ହେଇଯାଉଛେ। କିନ୍ତୁ ଆଟେ ବର୍ଷା ହେଲେ କେନ୍ତା ହେବା? ମୌସମ ପୁରା ଢିଲା। କହ, ତୁଇ କହବୁ, କାଣା କହୁଛୁ କହ। କହ ବେ। ହଁ। କହ, କହ, କହ। କାଣା ତୋର ପ୍ରୋବ୍ଲେମ୍ ହେଲା ବତା। ଆମକେ ଏତ୍କି ନ ରିକ୍ୱେଷ୍ଟ ହେ କି ରୋଡଟା ବନି ଯାଉ। ପିଚୁ ନି ପଛେ ବନୁ, କିନ୍ତୁ ମୁରୁମ୍ ହଉ, ମୁରୁମ୍ ରାସ୍ତା ଟିକେ ହଉ। ଏଟା ଆମର ଫରେଷ୍ଟ ଅଫିସକେ ଆଉ ଗଭର୍ନମେଣ୍ଟକେ ଏତ୍କି ନ ଆମର ଅନୁରୋଧ ହେ। କିଛି ବି ନି, ଆମକେ ଖାଲି ରୋଡ ମୁରୁମ୍ ହଉ, ଆଉ କିଛି ନି। କାଣା କହୁଛୁ କହ ବିରାଜ? ଆମକେ ସିର୍ଫ ରୋଡର ପ୍ରୋବ୍ଲେମ୍ ଅଛି, ଆମକେ ଆଉ କିଛି ଦରକାର ନି, ଖାଲି ରୋଡଟା ବନି ଯାଉ, ଆମର ଲାଗି ଓକେ। ଆମେ ବହୁତ ଥର ରୋଡକେ ବନଉଥିନୁ, ଖରା ମାସେ ବନଉଥିନୁ, ରିପେୟାରିଂ ଆମର୍ ଗାଁର ଯାହା ବି ଥିଲେ ଭୁକଲାପଡ଼ାର, ଭୁକଲାପଡ଼ା ଟୁ ବରୋଡି ତକ୍ ପ୍ରୋବ୍ଲେମ୍ ଅଛେ। ଆଉ ତ କିଛି ପ୍ରୋବ୍ଲେମ୍ ନିନ। ପଛେ ଦେଖାମା, ପହଲା ପ୍ରୋବ୍ଲେମ୍ ତ ଏଟା ଜନା ପଡୁଛେ ନା, ବେଶୀ କରି ମେନ୍ ରାସ୍ତା ହେ ଆମର୍ ବାଁରା ଯିବାର୍ ଲାଗି। ବେଶୀ କରି ସିରିୟସ୍ ପେସେଣ୍ଟ ବେଶୀ ପ୍ରୋବ୍ଲେମ୍ ହେ। ଏନ୍ତେ ତ କିଛି ତ ନି, ବଟ୍ ରୋଡଟା ବନିଯାଉ, ମୁରୁମ୍ ପଛେ ପଡ଼ିଯାଉ, କିନ୍ତୁ ରୋଡ ବନିଯାଉ। ଦେଖୁଛ ବାଦେ? ଏଟା ବନେ ବନେ ଏତ୍କି ଦୂର କି ସୋଧେଛୁଁ, ମୁରୁମ୍ ପୁରା ଦେଇଦୁଆ କେରା। ବନିଗଲେ ଭଲ୍ ହେତା। ଆମର୍ ବାଁରା ଯିବାର ଆସବାର ଟିକେ ସୁବିଧା ହେତା, ଆଉ ଟିକେ ଭଲ୍ ହେତା ନା। ଆଉ ସବକର୍ ସୁବିଧା ହେତା। ଆମର ଜାତି ବନ୍ଧୁ ୟା ଆମର ଗାଁର ଆମର ଯେନ୍ ବି ଆସ୍ତେ ଜିତେ। ଆଉ କିଛି କହବୁ କାଁ ବୋ? ଆଉ ଏତ୍କି ନ କି ରୋଡଟା ବନି ଯାଉ। ପିଚୁ ବନଲେ ଭଲ୍ ହେ କି ଜଷ୍ଟ ମୁରୁମ୍ ପକେଇଦେଲେ ଭଲ୍ ହେ? ମୁରୁମ୍ ପକେଇଦେଲେ ହିଁ ଚଲୁଛେ, ପିଚୁ ହେଲେ ହିଁ ଚଲୁଛେ। ଆମକେ କିଛି ଦିକ୍କତ ନି ନ, କିନ୍ତୁ ବାଟଟା ବନି ଯାଉ। ବନି ଯାଉ। ପିଚୁ ହେଲେ ଚଲବା, ନି ହେଲେ ଚଲବା, ଜଷ୍ଟ ମୁରୁମ୍ ହେଲେ ଚଲବା। କିନ୍ତୁ ଯିବାର ଆସବାର ଟିକେ ସୁବିଧା ହେବାର କଥା ଆମର୍। ଏତ୍କି ନ ଆମର ଫରେଷ୍ଟ ଅଫିସକେ ନିବେଦନ ଆଉ ଗଭର୍ନମେଣ୍ଟକେ ବି ନିବେଦନ। କାଣା କହେବି ଆଉ, ପ୍ରୋବ୍ଲେମ୍ ତ ବହୁତ ଅଛେ ସବୁ ଗାଁରେ। ସବୁବେଳେ ତ କହେଲେ ସଲ୍ଭ ହେବା ନା, ଦିନେ ପ୍ରୋବ୍ଲେମଟା କହିଦେଲେ ଫେର୍ ବର୍ଷେ ରହିଯିବ, 5 ବର୍ଷ ରହିଯିବ, ସେଟା ତ ପ୍ରୋବ୍ଲେମ୍ ସଲ୍ଭ ନି ହେ। ପ୍ରୋବ୍ଲେମ୍ ହଉଛେ ମାନେ ସବୁବେଳେ କହ, ତ ସେଟା ସଲ୍ଭ ହେବା ନା କି ନି? କାଣା କହୁଛ? ମୋର୍ ତ ଇଟା ଭାବୁଛେଁ। Close till I get up, time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. ଭୁକଲାପଡ଼ାନୁ ବୁରୋଡି ଘାଟିକେ ଆମର 1.5 କିଲୋମିଟର ହେସି। ତ ସେତ୍କି ଖାଲି ବନି ଯାଉ, ଆମର ମେନ୍ ରାସ୍ତାଟା ଆଦି ଦିଶୁଛେ। ଭୁକଲାପଡ଼ା ଟୁ ବୁରୋଡି ଘାଟିକେ 1.5 କିଲୋମିଟର। ତ ପିଚୁ ନି ହେଲେ ବି ମୁରୁମ୍ ହେଉ। ପିଚୁ ତ ହେବାର୍ କଥା, ସବକେ ଧରାଧରି କରିକିରି କରିଦିଅ ନ ପିଚୁ ଗୁଟେ, ଚଲବା ପିଚୁ ହେଲେ ବି। ଆମର ହେ ରୋଡ଼ର ଲୋକେସନଟା ଏଟା ହେଲା ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ, ଲଏକରା ବ୍ଲକ, ପୋଷ୍ଟ ଅଫିସ ବାବୁଚିପିଡିହି, ଆମର ହେଇଗଲା ପଞ୍ଚାୟତ ଜାମମାଲ, ଆମର ହେ ଜାଗାଟା ଭୁକଲାପଡ଼ା। ଭୁକଲାପଡ଼ାର ଜଙ୍ଗଲ ଏ, ଭୁକଲାପଡ଼ା ଟୁ ବୁରୋଡି ଘାଟି ମଝିଟା। ଦେଖ, ରୋଡ୍ ଦେଖ। ହଁ, ମାନୁଛେଁ, ସବୁଆଡ଼େ ପ୍ରୋବ୍ଲେମ୍ ଥିସି, ରାସ୍ତା ନି ବନେ, ବରଷ ବରଷ କହି ଲାଗ୍ସି, ଆମେ ବି ବରଷ ବରଷ କହେମୁ। ଏଟା ତ ଏଖେନ୍ କହେମୁ ତ ଏଖେନ୍ ନି ବନେ ନା, ଆଉ ଲାଗେ 5-6 ବରଷ ତ ବନବା, ଯେବେ ବି ବନବା, ବନବା। ତ କହେଲେ କେନ ବନବା ନା? ପ୍ରୋବ୍ଲେମଟା କହିଥିଲେ ଯେ ଜଣେ ଦେଖବା, ହଁ, ହେନେ ଗୁଟେ ପ୍ରୋବ୍ଲେମ୍ ଅଛେ, ହେନେ ବ୍ୟବସ୍ଥା କରାଯାଉ। ସବେ କହେବେ, ପ୍ରୋବ୍ଲେମଟା ଏଖେନ୍ କହେଲେ ଏଖେନ୍ ତ ନି ବନେ ନା, ମାନୁଛୁଁ ନି ବନେ। ତ ଆଗକେ ଯେବେ ବି ବନୁ, ପିଚୁ ରୋଡ୍ ବନୁ ନା। ଏଖେନ୍ ଚଲବାର୍ ଲାଗି ବ୍ୟବସ୍ଥା ଯେଣା ବି କରଲେ ଚଲବା, କିନ୍ତୁ ପିଚୁ ରୋଡ୍ ହେବା କଥା। ରୋଡ୍ ଦେଖ, ଖତରା ଅଛେ ରୋଡ୍, ମାନି ପଡ଼ବା। କାଁ କରବ କହ, ସବୁ ତ ବାର୍ ବାର୍ କହିକରା ବି ନି ହୁଏ। ଚାଲ, ଜାଣା ବି ହଉ, ବାଟ୍ଟା ବନି ଯାଉ। ସେତେ ମୋର୍ ଉପରେ କି ଆମର୍ ଗାଁ ଉପରେ ଟିକେ ନିର୍ଭର କର। ସଭେ ଟିକେ ଆମର୍ ପ୍ରୋବ୍ଲେମ୍କେ ଟିକେ ବୁଝ ନା। ଆଉ ଟିକେ ବେଶୀ କିଛି ତ ନି କହେ, ରଖୁଛେଁ ନା, ହେଇଗଲା। And on we'll go, through the wastelands, through the highways, till my shadow turns to sun rays. And on and on. ଭିଡିଓକେ ଦ ଏଣ୍ଡ କରୁଛେଁ, ଆଗେ ତ କିଛି ନି କହେ, ଭିଡିଓ ଦେଖିକିରି ସବୁ ଜାନବ ନ ପ୍ରୋବ୍ଲେମଟା କାଣା, କାଣା ନି ନା।